ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ବଢ଼ିଆ ଥିବେ। ଆମେ ବି ଭଲ୍ ଅଛୁ। ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଆମ ଚ୍ୟାନେଲ୍ ସସ୍ମିତା ସମ୍ବଲପୁରୀ ବ୍ଲଗ୍‌କେ, ବହୁତ ସାରା ସ୍ୱାଗତ ଫ୍ରେଣ୍ଡ। ତ ଦେଖୁନ୍, ଏଟା ସକାଳର ଟାଇମ୍, ଯେନ୍ଟା କି ଆମେ ଯାଉଥିଲୁ ଦୀପ ହୋଲେଇ। ତ ସମସ୍ତେ ଜାଣିଥିବେ ବାସି ଭିଡ଼ିଓ ବୋଲି, ତ ବାସି ହେଲେ ବି ଆପଣମାନେ ଦେଖିବେ, ଯେହେତୁ ମୁଇଁ ବ୍ଲଗ୍‌ଟା ତାର୍ ମାନେ ବନେଇଥିସି ଆପଣମାନଙ୍କୁ ସାଙ୍ଗେ ସେୟାର କରବାର୍ ଲାଗି ମତେ ବହୁତ ଭଲ୍ ଲାଗ୍ସି। ଆଉ ଏତେ ଦିନ ହେଲାନ ବ୍ଲଗ୍ ନାଇଁ ଦଉଥି, ମୋର୍ ଉପାସ୍ ହେଇଥିଲେ, ତ ମୁଇଁ ହେଥିର୍ଲାଗି ଗୁଟେ ବି ଭିଡ଼ିଓ ଅପଲୋଡ଼ ନାଇଁ କରିଥାଇ। କାଁ ହେଲା ମୁଇଁ ମୋବାଇଲରେ ନାଇକେଁ ବେଶୀ ମୋବାଇଲ ତାହାକୁ ଦେଖବାର୍ ଲାଗି ଦେସି, ସେମାନେ ଟିକେ କୀର୍ତ୍ତନ ବେଶୀ ଦେଖସନ୍ ମୋର୍ ବାପା, ତ ବୋଇଲେ ତାକର୍ ଲାଗି ଏକା ମୁଇଁ ଡାଟାଟା ବଞ୍ଚେଇ ଦେସି ବୋଲୁନ୍ ତ ସରିଗଲା, କେନ୍ ପାଏମି। ତ ତାପରେ ଆଇଛନ୍ 2 ଦିନ, ଦେଖିବେ ବୋଲେ କେମିତି ଏଇଟା କରସି। ଆଉ ସକାଲୁ ଦେଖୁନ୍, ଆମେ ଗାଧି ଗାଧୁଆ କରି ଘରୁ ପଲେଇଥିସୁଁ ବନକେ। ଆଉ ବନକେ ଆସିଲା ପରେ ଦେଖୁନ୍, ଆମେ ଘର୍ ବନେଇଥିସୁଁ। ଘର୍ ବନେଇ ସାରିଲା ପରେ ତାର ଘରେ ପୂଜା କରସୁଁ। ତ ଏନୁ ଇନି ପୁରା ବାନ୍ଧସୁଁ, ଯେନ୍ଟା କି ପୁରା ଯେନ୍ ନେଇଥିସନ୍ ନିକେ, ସେ ସବୁ ରକମର୍ ଜିନିଷ୍ ମାନେ, ଯେନ୍ଟା କି ଧାନ୍, ଚାଉଲ୍, ଗହମ୍, ଯେ ଯେନ୍ଟା ରଖିଥିବେ ନିକେ, ସବୁ ଜିନିଷ୍ ହେନ୍ତା ସାତ୍‌ଟା ଆଠଟା, ଯେ ଯେତେଟା କରିପାରଲା କରସନ୍। ମୁଇଁ 11ଟା 12ଟା ହେନ୍ତା ଯେତେଟା ତାର୍ ମାନେ ମୁଇଁ ପୁରା ବାନ୍ଧିଥିସି, ସେତେଟା ଜିନିଷ୍ ନେଇକି ଯାଇଥିସି। ତ ସେଟାକେ ତେହେରୁ ମୁଇଁ ସେତୁ ଦେସି ଆଉ ପୂଜା କରସି। ଏଟା ଦେଖୁନ୍, ଇହାଦେ ପୁରା ବନଉଛେଁ। ପହେଲା କାନ୍ଥି ଦେନିନି, ତେହେରୁ ପୁରା। ତ ପହେଲା ଘର୍ ଯଦି ନାଇଁ ବନାବ ବୋଲେ ପୁରା କେନ୍ତା ବାନ୍ଧବ? ତ ଘରୁ ବେଲ୍ ଧରିକି ଯାଇଥିସି। ତ ସମସ୍ତେ ନାନୀମାନେ ନାଇକେଁ ଇନୁ ବନ୍ହେ ଗାଧଲେ, ଆମେ ଲେକିନ୍ ଗାଧି କରି ଯାଏସୁଁ। ବହୁତ ଭିଡ଼ ବନେ ହେଇଥିସନ୍ ଅନ୍ଧାରେ, ଆଉ କେଭେ ଆମେ ବନକେ ନାଇଁ ଯିବାର, ସଡ଼ନ୍ ଜାନି ବି ନାଇଁ ହୁଏ କେନ୍ତା ହେଇଥିବା, କେନ୍ତା ନି, କେନ୍ ଘାଟେ ପଡ଼ବ, କାଣା ହେସି ବୋଲି ଲାଗ୍ସି। ହେଥିଲାଗି ମୁଇଁ ଘରେ ଗାଧି ପକାସି। ଆଉ ଦେଖୁନ୍, ଦୀପ ଜାଲି ନେଲିନ, ଦୀପ ଜାଲି ସାରିଲା ବାଦ ତେହେରୁ କରମି ପୂଜା। ଏଟା ପାନ୍ ପତର୍ ନେଇଥିଲି, ଯେନ୍ଟା କି କହେସନ୍ ନାଇକେଁ ପାନ୍ ପତର୍, ପାନ୍ ଗୁଆ ତୋର୍, ଆଉ ମାସ ଯାକେ ମୋର୍ ବୋଲସନ୍, ଯେନ୍ଟା କି ମୁଇଁ ଆଘର୍ ଲୋକର୍ ନାନୀ ମାନଙ୍କର୍ନୁ ଶୁନିଥିଲି ବୋଲୁନ୍ ତ, ମୁଇଁ ତ ନାଇଁ ଜାନି, ଆଉ ଯେନ୍ଟା ଜାନିଥିସି ମୁଇଁ ହେନ୍ତା ଏକା ପୂଜା କରସି। ଆଉ ଏଟା ଦେଖୁନ୍, ପାଏନ୍ ଛୁଆବାର୍ ଲାଗି ସବୁ କିଛି ବି ନେଇଥିଲି ପରସାଦ୍। ଆଉ ଏଇଟା ଦେଖୁନ୍, ଯେତେଟା ଜିନିଷ୍ ନେଇଥିଲି ନିକେ, ସବୁ ଜିନିଷ୍‌କେ ତାର୍ ମାନେ ପୁରା ମାନଙ୍କୁ ଟିକେ ଟିକେ ପକେଇ ନଉଛେ। ଦେଖୁନ୍, କେତେଟା ଜିନିଷ୍, ବାଦାମ ବୁଦମା ସବୁ, ଚନା, ବାଦାମ, ଧାନ୍, ଅରୁଆ ଚାଉଲ୍, ମୁଗ୍, ରେସ୍, ଆଉ ହେନ୍ତେ ବହୁତ୍ ଜିନିଷ୍ ଥିଲା, ମୋର୍ ଇହାଦେ ସୁର୍ ନାଇଁ ପଡ଼ବାର୍। ତ ଦେଖୁନ୍, ଇହାଦେ ଏଟାକେ ସବୁ ଦେଇନେଲି, ଇହାଦେ ପୂଜା କରମି। ଆଉ ଆମେ ଛୋଟ୍ ବେଲେ ନିକେ ବନ୍ଧକେ ଯେତେବେଲେ ଗାଧି ଯାଉଥିଲୁ ନିକେ, ଆମର୍ ଗାଁରେ ଥିଲା ବେଲେ, ଯେତେବେଲେ ଛୋଟ୍ ଛୋଟ୍ ଥିଲୁ ଆମେ ନିକେ, ବହୁତ୍ ପୁରା ଖୁସ୍ ଲାଗେ। ଆଉ କିନି ଆମେ ଗଲା ଯେନ୍ ଦିନ ଅଏଲା ତଲ୍ ହେସି, ସେଦିନ, ହଁ। ତ ଭଏସ୍ ଓଭର୍ ଦେଲା ବେଲେ ମୋର୍ ବାପା ଡାକୁଥିଲେ, ତ ମୁଇଁ ଏଇଟା ଟିକେ ଶୁନି ପକାଲି। ତ ଏଇଟା ଦେଖୁନ୍, ମୁଇଁ ଯେନ୍ଟା କହୁଥିଲି ଅଏଲା ତଲ୍ ଦିନ, ତ ହେଦିନ ଆମେ କିନି ସଭି ଯେତେ ଛୁଆମାନେ ତାର୍ ମାନେ ଥିଲୁ, ମୋର୍ ସାଙ୍ଗରଟା ସଭି ଯେତେ ଥିଲେ, ସମସ୍ତେ ଯାଇକରି ପହେଲା ଘର୍ ବନାସୁଁ। ସେନୁ କୁଣି କାଚି ସବୁ ଯେନ୍ତା ପୁରା ଘର୍, ପୁରା ଯେନ୍ତା ବେଡରୁମ୍, ପୁରା କିଚେନ୍, ପୁରା ସବୁ ଘର୍ ଏକ୍ସଟ୍ରା ହେନ୍ତା ପୂଜା ଘର୍ ସବୁ ହେନ୍ତା ବନଉ, ଆଉ ସେଟା ଗୁଟେ ମଜା ଲାଗେ। ଛୋଟ୍ ବେଲର୍ କଥା ଇହାଦେ ମନେ ପଡ଼ିଯାଏସି, ଇହାଦେ ଏଇଟା କରୁଛେଁ ବେଲେ କେନ୍ ମତେ ସବୁ କିଛି ମନେ ପଡ଼ିଯାଏସି। ଆଉ ହେଦିନ ଅଏଲା ତଲ୍ ଉପାସ୍ କରିଥିସୁଁ, ସେନୁ ସବୁ କାମ୍ କରସୁଁ, ଆଉ ରାତି ଆଏମୁ, ସେନୁ ଖାନା ପିନା କର୍ମୁ, ରାଏତ୍ ସାରା ତାରୁ ଘରେ ଟିକେ ଶୁଇକିରି ଫେର୍ ବଢ଼ି ପୁର ଉଠିକିରି ତାରୁ ଦୀପ ଉହ୍ଲାବାର୍ ଲାଗି ଆମେ ସମସ୍ତେ ବାହାରି ପଡ଼ସୁଁ। ଆର୍ ହେଦିନ ବାଲିଯାତ୍ରା ହେସି ଆମର୍ ଗାଁନ ନିକେ, ସମସ୍ତେ ଦେଖି ଯାଏସୁଁ। ତ ହେନୁ ବାଲିଯାତ୍ରା ହେସି ଦୁଇଠାନେ, ଲାମସରା ଆଉ ଖୁଟପାଲି। ତ ଆମେ ପହେଲା ଦିନ ଖୁଟପାଲି ଯାଉଥିଲୁ, ଆଉ 2 ନମ୍ବର୍ ଦିନ ଲାମସରା, ଲାମସରାଟା ପାଖେ କିନି ବେଲେ ପଛେ ଯାଉଥିଲୁ। ଆଡ଼େ ଦେଖୁନ୍, ମୁଇଁ ତେହେରୁ କରି ସାରିନ, ଦୀପ ଜଲେଇକିରି, ତାର୍ ମା ସିନ୍ଦୁର ସୁନ୍ଦର ଦେଇକିରି, ଧୂପ୍ ଖାଡ଼ି, ଫୁଲ୍, ଯେନ୍ଟା କି ଚଘାବାର୍ କଥା ସବୁ କରି ସାରିନ। ତାର୍ ପାଏନ୍ ପୁନା ଛଡ଼ାମି, ଆଉ ତାର୍ ଦୀପ ନିକେ ମୁଇଁ ଇଥର ଆମର୍ ଗାଁକେ ଯାଇଥିଲି ବେଲେ ନିକେ ମୋର୍ ମା'କେ ମୁଇଁ କହେଲି, ତ ଇନେ ଯେନ୍ତା ଉହ୍ଲଉଥିଲେ ହେନ୍ତା ଗୁଟେ ଦେ ଘିନି ନେ ବେଲିକେ ମୋର୍ ମା ହେଟାକେ ନିକେ ସେ ଆମର୍ ହେନୁ ତ କହେସନ୍ କି ଇଟା କାଣା କହେସନ୍, ଇହାଦେ ମୁଇଁ ବି ଭୁଲି ଗଲିନ। ତ ହଁ, ତେଲେନ୍ ବୋଲସନ୍। ତ ହେଟା ଗୁଟେ ଘିନି ଡଙ୍ଗା ଭସାସୁଁ, ଲେକିନ୍ ଆଘୁ ଇଟା ମୁଇଁ ଉହ୍ଲେଇଛେଁ ହେଥିର୍ ଲାଗି। ତ ଫ୍ରେଣ୍ଡ, ଆଜିକା ଭଏସ୍ ଓଭର୍ ଦେଲା ଲାଗି ବହୁତ୍ ଡିଷ୍ଟର୍ବ ହେଲାନ। ତ ଏଇଟା ଫୋନ୍ଟେ ଆସ୍ଲା ବେଲେ ଫେର୍ ରିଙ୍ଗଟୋନ୍ ବାଜି ଯାଇଛେ। ତ ହେନ୍ତା ହଉଥିସି, ଭଏସ୍ ଓଭର୍ ଦେଲା ବେଲେ କିଏ ଗୁଟେ ଫୋନ୍ କରୁଥିବା, କିଏ ଗୁଟେ ଡାକୁଥିବା, ଏନ୍ତା ସବୁ କାମ୍ ହଉଥିସି ବେଲେ କିନି ଭଏସ୍ ଓଭର୍ ବି ଭଲସେ ଦେଇ ନାଇଁ ହୁଏ। ମୁଇଁ ହେଥିର୍ ଲାଗି କିନି ବେଲା ନିକେ କେହି ନାଇଁ ଥିଲା ବେଲେକେ ବାବୁମାନଙ୍କୁ ପଟେଇ ପୁଟା ନେସି, ଆଉ ତେହେରୁ ଭଏସ୍ ଓଭର୍ ଦେସି, ଭିଡ଼ିଓ ଏଡିଟିଂ କରସି ଆଉ ପୋଷ୍ଟ କରସି 2 ବଜେ। ଲେକିନ୍ ଏବେ ଭାବୁଛେଁ 2 ବଜେ ଆଉ ନାଇଁ ଛାଡ଼େନ, 2 ବଜେ ଛାଡ଼ଲେ କେହି ବି ନାଇଁ ଦେଖି ପାରବା ମତେ ଲାଗୁଛେ। ତ ଟାଇମ୍ ଟିକେ କହେବେ ତ ଆପଣମାନେ କେନ୍ କେନ୍ ମାନେ ମୋର୍ ବ୍ଲଗ୍ ଦେଖସନ୍ ଯେ, ତ କେନ୍ ଟାଇମ୍‌ରେ ମୁଇଁ ବ୍ଲଗ୍ ଛାଡ଼ଲେ ସମସ୍ତେ ଦେଖିପାରବେ। ତ ଦେଖୁନ୍, ମୁଇଁ ଇହାଦେ ଡଙ୍ଗା ଭସେଇ ନେଲିନ, ଯେନ୍ଟା କି ଏଥର ମୁଇଁ ଆମର୍ ଗାଁନୁ ଆନିଥିଲି ତେଲେନ୍। ତ ହେଟାକେ ଭସଉଛେଁ। ସମସ୍ତେ କହୁଥିଲେ ମାଟିଟା ଏନ୍ତା ବୁଡ଼ି ନାଇଁ ଯାଏ କାଁ ବୋଲିକି, ମୁଇଁ ନାଇଁ ବୁଡ଼ି, ଆମର୍ ଗାଁନୁ ସବୁଦିନ ଆମେ ଏଟା କରିଛୁଁ ବୋଲି। ତ ପାନ୍ ଗୁଆ ଦେନି ଆଉ ଦୀପ ଟିକେ ଜାଲ୍ନି ଆଉ ଧୂପ୍ କାଠି ଦେଇକିରି ଫୁଲ୍ ଫୁଲା ଚଢ଼େଇକିରି ତାର୍ ଏଟାକେ ମୁଇଁ ଓହ୍ଲାଲି। ଆଉ ଆରବକେ କହେଲି ସେ ଉଠବାର୍ ଲାଗି, ସେ ନାଇଁ ବେଲା, ଅର୍ଣ୍ଣବ ଯାଇଥିଲା, ଅର୍ଣ୍ଣବକେ ଏଟା ଭିଡ଼ିଓ କରେ ବୋଲିଥିଲି। ତ କେନ୍ତା ବଢ଼ିଆ ଜଲୁଛେ ଦେଖୁନ୍। ତାରୁ ମୁଇଁ ବାହାରର୍ ଯେତେ ମହାପ୍ରଭୁ ବୃନ୍ଦାବତୀ ଗଛ ଥିଲା, ବର୍ ପିପଲ୍ ଥିଲେ, ତ ସବୁନୁ ପୂଜା ପୂଜି କର୍ମି, ବାଲିକା ଲିଙ୍ଗ ଯେନ୍ଟା ଥିଲେ, ଆଉ ପୂଜା କରିକିରି ଏନୁ କିନି ପୁରା ସମସ୍ତେ 3 ବଜେନୁ କି 2 ବଜେନୁ ଆସିଥିବେ ଗାଧି ମେତା ଲାଗୁଛେ। ଆଉ ପୂଜା କରିକିରି ପଲେଇ ଯାଇଥିଲେ ନ, ଆମେ ଗଲା ବେଲେ କେହି ନାଇଁ ଥେନ୍, ଲେକିନ୍ ଅନ୍ଧାର ଥିଲା ବହୁତେ। ଦେଖୁନ୍, ଆଉ ବହୁତ ଲୋକ୍ ବି ପୂଜା କରୁଥିଲେ, ଆଉ ସମସ୍ତେ ଯେତେ ପଚକ ଘାସ ନିକେ ସମସ୍ତେ ପଲେଇ ଯାଇଥିଲେ ନ। ମନ୍ଦିରରେ କିନି ପୁରା ମସ୍ତ, ପୁରା ଧୁମଧାମରେ ମନଉଥିଲେ କାର୍ତ୍ତିକ ପୁନିଟା। ତ ଆମେ ମନ୍ଦିର ଯିମି ବୋଲିଥିଲି, ଏଥର ଯାଇ ନାଇଁ ପାରନି, ଯାହା ସାଙ୍ଗେ ଯାଏସି ସେମାନେ ଆଉ ଇହାଦେ ତ ମୋର୍ ସାଙ୍ଗେ ଯାଇ ନାଇଁ ପାରବାର୍, ହେଲେ ତାକର୍ ସାଙ୍ଗେ ମୁଇଁ ନାଇକେ ସବୁ ଥର ସବୁ ଆଡ଼କେ ଯାଇ ପାରୁଥିନି, ଇହାଦେ ଯାଇ ନାଇଁ ପାରବାର୍। ଆଉ ଜଣେ ଯେନେ ହେଲେ ଏକଲା ଗୁଟେ ଜାଗା ମାନକୁ ଯାଇ ନାଇଁ ହୁଏ, ଭଲ୍ ନାଇଁ ଲାଗେ। ତ ଦେଖୁନ୍, ପୂଜା କରୁଛେଁ ମୁଇଁ, ଆଉ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଯଦି ଭଲ୍ ଲାଗେ ଲାଇକ୍, ସେୟାର, କମେଣ୍ଟ କରବାରଟା ବିଲକୁଲ ନାଇଁ ଭୁଲବେ। ଯଦି କେହି ନୂଆ ଅଛନ୍ ବେଲେ ପ୍ଲିଜ୍ ଯାଇକରି ସବସ୍କ୍ରାଇବ୍ କରିନେବେ, ସବସ୍କ୍ରାଇବ୍ ନାଇଁ କରନ୍ ବେଲେ ଆଉ ଆପଣମାନଙ୍କ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିନେବେ। ଧର। ଏ, ଆଜି ଉପରେ ଗୋଟେ ହେସି। ନା, ନା। ହେଁ? ସୂର୍ଯ୍ୟ ଉପରେ କଣ? ଆର ଥର ହେଇଥିଲା ଯେ। ହଁ। ତ ଇହାଦେ ଗାଧି ଆସୁଛନ୍। ମାନେ ଇହାଦେ ଗାଧି ଆସୁଛନ୍। ମୋବାଇଲ ଦି ବଢ଼ିଆ ଫ୍ଲାସ୍ ଲାଇଟ୍ ଲଗେଇଛୁ ଯେ। ଆରାମ ସେ। ତ ଫ୍ରେଣ୍ଡ, ତେହେରୁ ଆମର୍ ପୂଜା ପାଠ ବନ୍ଧେଇ ସବୁ ସରିଯାଇଥିଲା, ତେହେରୁ ଆମେ ଘରକେ ପଲେଇ ଆଇଥିଲୁନ। ଆଜିକା ଥିଲା ଆମର୍ ପାର୍ଟି, ଯେନ୍ଟା କି ଆମେ ସମସ୍ତେ ନାନୀ ବହେନ ମିଶିକରି ଭୋଜି କରୁଥିଲୁ। ତ ଏଇଟା ଦେଖୁନ୍, ସମସ୍ତେ ବସିକରି କଟା ବଛା ଚାଲିଥିଲା। ତ ସମସ୍ତେ ମିଶିକରି କଲେ ଯେନ୍ ଜିନିଷଟା ନାଇକେଁ ବହୁତ ବଢ଼ିଆ ଲାଗ୍ସି। ଆର୍ ଆମେ ପଇସା ବାହାର କରିକରି ଚାଉଲ୍ ଚୁଲା ଘରୁ ଆନିକରି କରିଥିଲୁ ଭୁଜି। ବେଲେ ସବୁ ଘର ଲୁକେ ଗୁଟେ ନୁ ରାନ୍ଧଲୁ ବଲନ୍ ତ ଭୁଜି ବେଲେ କାଣା ସମସ୍ତେ ଗୁଟେ ନୁ ଖାଇବାର୍ ଲାଗି ଖାଲି କଲୁ। ଆଉ ସମସ୍ତଙ୍କର୍ ସାଙ୍ଗେ ମିଶିକରି ଖାଇଲେ ଖାଇବାର୍ ଗୁଟେ ଅଲଗା ମଜା ଏ। ଆଉ ଆମେ ଯେତେ ନାନୀମାନେ ଅଛୁଁ ନିକେଁ, ନାନୀ ବହେନ ସମସ୍ତେ ବହୁତ ବଢ଼ିଆ ମିଶିକରି ରହେସୁଁ। ଆପଣମାନେ ବହୁତ ଭିଡ଼ିଓରେ ଦେଖିଥିବେ, ଆମେ ପୁରା ବହୁତ ବଢ଼ିଆ ମିଶସୁଁ। ଆଉ ଯେହିଁ ଯାଏସୁଁ ସମସ୍ତେ ଯାଏସୁଁ, ନାଇଁ ଗଲେ କେହି ନାଇଁ ଯାଉଁ। ତ ଦେଖୁନ୍, ଇଆଡ଼େ ସବୁ ପନିପରିବା ଯେନ୍ଟା କି ଆମେ ଘିନି ଯାଇଥିଲୁ, ଘିନି ଯିବାଟା ମୁଇଁ ଆଉ ନାଇଁ ଦେଖିନା, ଲେକିନ୍ ମୁଇଁ ବି ଯାଇଥିଲି ଘିନି। ତ ଏଇଟା ସମସ୍ତେ ବସିକରି ବାଛୁଛୁଁ। ଆଉ ଏଇଟା ଭାଜି ଶାଗ୍, ମୂଲା ଶାଗ୍ ଥିଲା, ମିକ୍ସ ତରକାରୀ ବନାମୁ, ଆମିଲ୍, ଦାଏଲ୍, ତରକାରୀ, ଖଟା, ଏନ୍ତା ସାଧା ଜିନିଷଟେ ସବୁ କର୍ମୁ। ଏଇଟା ଆମେ ସମସ୍ତେ କାଟା ବଛା କରୁଥିନୁ। ମୁଇଁ ତ ସବୁ କାଟି କୁଟା ନେଲି। ଆଉ ମୁଇଁ କାଣା, ସମସ୍ତେ କାଟୁଥିନୁ ବଲନ୍ ତ ମିଶିକରି କାଟିଲୁ। ବେଲେ ମୋର୍ କଟା ବଛା କାମ୍ ସରିଗଲା, ମୋର୍ କାମ୍ ସରିଗଲା ବେଲଟା, ବାକି ସବୁ। ଆଉ ଆମର୍ ସାନ୍ଟା ମାନେ ଅଛନ୍ ନିକେଁ ବଢ଼ିଆ, ବହୁତ ବଢ଼ିଆ ସେମାନେ ରନ୍ଧା ବଢ଼ା କରସନ୍। ଆଉ ଆମେ ବଡ଼ଟା ମାନେ ଯେତେ ନିକେଁ ଖାଲି ବସିଥିସୁଁ ଆଉ ଭାଷଣ ଆମର୍ ଛାଡୁଥିସୁଁ, ତାର୍ ମାନେ ଭାଷଣ ଢିଲୁଥିସୁଁ ବଲୁନ୍ ତ। ତ ଦେଖୁନ୍, ଇହାଦେ ଆମେ ସବୁ ସରିଗଲା କାମ୍ ଧାମ୍। ଏଟା ଯେତେ ମସଲା ମାନେ ଥିଲା, ସେ ଯେନୁ ରାନ୍ଧବି ନିକେଁ ସେ ଜାଗାକେ ତାର୍ ମାନେ ରଖି ନଉଥିନୁ ଦେବାର୍ ଲାଗି। ତ ଦେଖୁନ୍, ଏଟା ଶାଗ୍କେ ମୁଇଁ ବାଛି ନଉଥିନି ଆଉ ଭାଜି ଶାଗ୍ ନେଇକେ ଏଟା ପୁରାପୁରି ଫ୍ରେଶଟା, କଅଁଲିଟା, ବଢ଼ିଆ ପୁରା ଭାଜି ଶାଗ୍ ଦେଇଥିଲେ। ଆଉ ଆମେ ନେଇକେ ଏଟା ତେହେରୁ ଧୁଇ ଧୁଆ ନେମୁ, ସିମଲା ଅନା ହେଇଥିଲା, ଗାଜର, ଇଥର କିନି ସବୁ ତରକାରୀ ବି ମସ୍ତ ବନା ହେବା। ଆଉ ବହୁତ ଦିନ ହେଲାନ ଭିଡ଼ିଓଟା ବେଲେ ଆପଣମାନେ ସମସ୍ତେ ଭାବବେ ବାସି ଭିଡ଼ିଓ ବୋଲି, ଲେକିନ୍ ବାସି ହେଲା ଯେ କାଁ ହେଲା, ବହୁତ ବଢ଼ିଆ ଲାଗ୍ବା, ଦେଖିବେ ସମସ୍ତେ, ବହୁତ ବହୁତ ବଢ଼ିଆ ଲାଗ୍ବା। ତ ଦେଖୁନ୍, ମୁଇଁ ଶାଗ୍ ସୁଗା ସବୁ ବାଛି ସାରିଲେ ନେଇକେ, ତେହେରୁ ଇ ଯେନ୍ ଦିଶୁଛେ ଘର୍ ନେଇକେ, ହେନ ରନ୍ଧା ବଢ଼ା କରବେ। ଦୁଇ ତିନିଟା ଚୁଏଲ୍ ଏକେ ସାରେ କରସୁଁ ବେଲେ ନେଇକେ ଜଲ୍ଦି ସରିଯାଏସି। ତ ଦେଖୁନ୍, ସବେ କଟା ବଛା କେନ୍ତା କରୁଛୁଁ ଯେ ଆମେ। ମଜା ମସ୍ତିରେ ଆଜିର ଦିନଟା ପୁରା କଟି ଯାଏସି, ଆଉ ଜନା ବି ନାଇଁ ପଡ଼େ କେତେ ଟାଇମ୍ ହେସି, ଜନା ନାଇଁ ପଡ଼େ। ସବୁ ତୁନ୍ ଶାଗ୍ କାଟୁ, ରନ୍ଧା ବଢ଼ା ବି କିନି 11 ବଜେ ସବୁ ସରି ଯାଏସି। ତ ମୁଇଁ ହେନ୍ତି ତ ସବୁ ଦେଖି ନାଇଁ ପାରେ, ଟିକେ ଟିକେ ସବୁ କ୍ଲିପ୍ ତାର୍ ମାନେ ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରିଛେଁ, ଦେଖିବେ ବହୁତ ବଢ଼ିଆ ଲାଗିଛି, ସବୁ ଜିନିଷଟା ମସ୍ତ ହେଇଛେ। ଆଉ ସବୁ ଛୁଆମାନେ ବି ଘରେ ଥିଲେ, ଏଦିନ ଛୁଟି ଥିସି, ସବୁ ଛୁଆମାନେ ବି ଘରେ ଥିସନ୍। ତ ଭିଡ଼ିଓ କଣ୍ଟିନ୍ୟୁ କର। ହେଟା ବି ପିସେଇ ଯାଏସି ଧାନଟା। ନାଇଁ, ଗରମ ପାନି ଦେଇଦେଲେ ହେସି ନ। ଆମେ ହେଲେ ବୁତୁରେଇ ଦେସୁଁ, ବୁଝଲ? ଗରମ ପାନି ବୁତୁରେଇ ଦେବ, ଜଲ୍ଦି ବୁତୁରି ଯାଏସି। ନାଡ଼ି। ଏ ପିପି, ଏ ପିପି। ଏଇଟା ସୋମକେ ଦେଖ, ଏ ସୋମ, ସୋମ। ଇଆଡ଼େ ଦେଖ, ତୋର ବାପା ଭିଡ଼ିଓ କଲିଂ କରିଛନ୍। ଏ ବଡ଼ା। ସୁଟିଂ ହୁଏ ତ, ଆର୍ ରହିଯାଏସି ବି ତାର୍ ନାର୍ ମାନେ। ହେନ୍ତା କରି ଭିଡ଼ିଓ ବନାବେ ଯେ କାଁ କରବେ ବାଇ? ଟିକେ କହୁଛି। ହଁ। ଇ ଆମେ ସବୁ ଆସେ ନି। ମୁଇଁ କାଲ୍ ହେନ ବେବି ନାନୀକେ ବି ଦେଖୁଥିଲି, ତାର୍ ଗୋଡ଼ ମାନେ, ଇତାଟା ପହଲା ଦେଖିନି, ତାର୍ ବେବି ନାନୀ ତ ଦେଖିନି। ନାଇଁ ରେ, ଇଥର ଜହ ନାଇଁ ହୁଏ, କାଁ ଜହ ଇଟା ନାଇଁ ହେବାର୍ ତାର୍ କେନି? ନାଇଁ ହୁଏ। ମୋରଟା ଭଲ୍ ଲାଗୁଛି। ମସଲା ଅଲଗା ଟିକେ ଟିକେ। ଡାଲିଆ ପସନ୍ଦ ନାଇଁ, ଏଟା ଅଲଗା ହେଲେ ତ। ହେତାଟା ମେଲା ହେଲାନ। ରୁନୁଟା, ଇ ତୁମର ଚୁଏଲ ମେଲା ହେଲାନ। ଆମର ଶାଗ କରିଦିବେ ଯେ। ହଁ। ଶାଗ ନାଇଁ କରସନ୍। କାଢ଼ି ଆନଲେ ବି ଏଇଟା ହେବା। ନାଇଁ ଗୋ, ଆଲୁ ନାଇଁ ସିଝି। ଦେ, ଦେ, ଦେ ଲିପି। ସୁଟିଂ କରୁଛେ। ମତେ ବି ଗୁଟେ ଦେ। ଏଇ। ଟିକେ ଦେ। संग चल। करूंगी तेरी। କେନ୍ତା ବୋଲଲେ? ଏ, ଖାଇ ଆସ ରେ, ଏ ଭଞ୍ଜ। ଅର୍ଣ୍ଣବ ବାବୁ, ଚନା ଚାବୁ ଦେଖନ୍ତୁ, ଏପଟକୁ ଟିକେ ଦେଖନ୍ତୁ ରେ ଅର୍ଣ୍ଣବ। ଦେଖୁଛ କେତେ ଭାତ ଖୁଛି ଏଇଟା। ଗୁଟେ। ତୋର ଜାଗା ନା ବସ୍ ବେ, କାଁ ଉଠୁଛୁ ଶହେ ଥର। चलूंगी तेरे वाले, तेरे संग मैं प्यार करूंगी। ଅର୍ଣ୍ଣବ ବାବୁକେ ଦେଖନ୍ତୁ ଏ। Twin brothers. କାଣା? ଆଉ ଗୁଟେ ଫ୍ରେଣ୍ଡ, ନୂଆ ତାର୍ ମାନେ ଭୁଜି କରବାର୍ ବ୍ଲଗ୍ଟା ଆପଣମାନଙ୍କୁ କେନ୍ତା ଲାଗଲା, ଆମର୍ ବିଶି ପରିବାରର ଭୁଜି କେନ୍ତା ଲାଗଲା କହେବେ। ସମସ୍ତେ ମିଲିମିଶି କରି କଲୁଁ ଯେ କିନି ବହୁତ ବଢ଼ିଆ ଲାଗଲା ଆଉ ମସ୍ତ ହେଇଥିଲା ବି। ହଁ, ବ୍ଲଗ୍ଟା ଫ୍ରେଣ୍ଡ ଇନେ ଏକା ଏଣ୍ଡ କର୍ମା, ଦେଖା ଗୋଟେ ନ୍ୟୁ ଆଣ୍ଡ ଫ୍ରେଶ୍ ବ୍ଲଗ୍ରେ। ଟାଟା, bye bye.